ଜୟ ଶ୍ରୀରାମ। ବଡ଼ମାନଙ୍କୁ ସମସ୍ତଙ୍କୁ ନମସ୍କାର, ସାର୍ମାନଙ୍କୁ ଢେର ସାରା ପ୍ୟାର। ଆଜି ଆମେ ଯିମା ଏଟା ବେଲଖଣ୍ଡି ବୁଲି, ଆଉ ବେଲଖଣ୍ଡି ଶିବ ମନ୍ଦିରର ସବୁ କିଛି ମୁଇଁ ଦେଖାମି। ଆଉ ଏଇଟା ଆମେ ବାହାରି ଗଲୁନ, ଆଉ ଆଗକେ ଚାଲୁନ୍, ଆଗକେ ଫେର୍ ଦେଖାମି ଆମର୍ ଶିବ ମନ୍ଦିରର ଭିଡ଼ିଓ। ବର୍ତ୍ତମାନ ଐତିହାସିକ ଶୈବପୀଠ ବେଲଖଣ୍ଡିରେ ଆମେ ମୁଖ୍ୟ ଦ୍ୱାରରେ ପହଞ୍ଚି ଯାଇଛୁ। ଆଗକେ ଯିମା, ଆଉ ଟିକେ ରାସ୍ତା ଗଲା ପରେ ଆମେ ମନ୍ଦିରରେ ପହଞ୍ଚି ଯିମା। ମନ୍ଦିର ଦେଖାଗଲାନ, ଆଉ ମନ୍ଦିରରେ ବର୍ତ୍ତମାନ ଆମେ ପହଞ୍ଚି ଯାଇଛୁ। ଆରୁ ଆସୁନ୍ ଫେର୍। ତ୍ରୟମ୍ବକಂ ଯଜାମହେ ସୁଗନ୍ଧେ ପୁଷ୍ଟିବର୍ଦ୍ଧନମ୍, ଉର୍ବାରୁକମିବ ବନ୍ଧନାତ୍ ମୃତ୍ୟୁର୍ମୁକ୍ଷୀମାମୃତା। ଆମେ ବେଲଖଣ୍ଡିରେ ପହଞ୍ଚି ଯାଇଛୁ। ଆର୍ ଏଇଟା ହଉଛେ ମୁଖ୍ୟ ଦ୍ୱାର। ବର୍ତ୍ତମାନ ଆମେ ଭିତରକେ ଯାଇକରି ଦେଖମା, ଆଉ ସବୁ ମନ୍ଦିର ମାନେ ବୁଲିକରି ମୁଇଁ ବର୍ତ୍ତମାନ ଦେଖାମି ଆପଣମାନକେ। ତ ଆସୁନ୍ ଦେଖମା ଭିତରେ ମନ୍ଦିର ମାନେ। ଇ ଯେନ୍ ମନ୍ଦିର୍ ଦେଖି ପାରୁଛନ୍, ଇଟା ହଉଛେ କପିଳେଶ୍ୱର ବାବାଙ୍କର ମନ୍ଦିର୍। ଆଉ ବର୍ତ୍ତମାନ ଏଇ ମନ୍ଦିରଟା ହଉଛେ ଚଣ୍ଡୀ ଦେବୀଙ୍କର ମନ୍ଦିର୍। ଆସୁନ୍, ଭିତରକେ ଯାଇକରି ଚଣ୍ଡୀ ଦେବୀଙ୍କୁ ଦର୍ଶନ କର୍ମା। ॐ या देवी सर्वभूतेषु मातृरूपेण संस्थिता। नमस्तस्यै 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 नमो नमः। जयन्ती मङ्गला काली दुर्गा काली कपालिनी। दुर्गा क्षमा शिवा धात्री स्वाहा स्वधा नमोऽस्तु ते। ଦେବୀଙ୍କର ଦର୍ଶନ କରି ସାରିଲା ପରେ ବର୍ତ୍ତମାନ ଆମେ ଆସୁନ୍ ଆର୍ ଗୁଟେ ମନ୍ଦିର୍ ଦେଖମା। ଖସୁଆ ବାବାଙ୍କର ମନ୍ଦିର୍ ହଉଛେ ଇଟା। ତାଙ୍କୁ ଲଗାଲା ହଲ୍ଦିକେ ନେଇକରି ଦେହେ ଲଗାଲେ ସବୁ ଚର୍ମ ରୋଗ ଭଲ୍ ହେସି ବୋଲିକରି କଥା ଅଛେ। ସେଥିର୍ ଲାଗି ସମସ୍ତେ ଇନର୍ ହଲ୍ଦିକେ ନେସନ୍। ଆଉ ତାଙ୍କର୍ ପାଖ୍କେ ଲାଗିକରି ଆର୍ ଗୁଟେ ମନ୍ଦିର୍ ଅଛେ। ଇଟା ହଉଛେ ବଜରଙ୍ଗବାଲିଙ୍କର ମନ୍ଦିର୍। ପବନ ପୁତ୍ର ହନୁମାନ ଇନେ ପୂଜା ପାଏସନ୍। ତ ଇଟା ଥିଲା ସବୁ ମନ୍ଦିର୍ ମାନକର୍ ଭିଡ଼ିଓ। ବର୍ତ୍ତମାନ ଦୁକାନ ବଜାର ବୁଲିକରି ଟିକେ ଦେଖାମି ଆପଣମାନକେ। ତ ଇନେ ପାଖେ ପାଖେ ଛୋଟ୍ ବଡ଼୍ ବହୁତ୍ ଦୁକାନ ଲାଗିଛେ। ଆରୁ ଆଜି ଯେହେତୁ ଛଅ ସାତଟା ଜଲସା, ମୁଣ୍ଡନ ବା ଯେନ୍ଟା ଚୂଡ଼ାକରଣ ହଉଥିଲା, ବିବାହ ଗୁଟେ ହଉଥିଲା, ତ ବହୁତ ଲୋକର୍ ଭିଡ଼ ବି ଥିଲା। ବେଲଖଣ୍ଡି ଶିବ ମନ୍ଦିର୍କେ ଯଦି ଆମେ ଆସ୍ମା, ତାହେଲେ ଇନର୍ ବାହାର୍ ପରିବେଶଟା ବହୁତ ଭଲ୍ ଲାଗ୍ସି। ଯେହେତୁ ଇଟା ଗୁଟେ ନାଇଁ ସେ ଦୁଇଟା ନଦୀ କୂଳର୍ ମାନେ ମଝିରେ ଇ ମନ୍ଦିରଟା ଅଛେ। ଗୁଟେ ଆଡ଼ୁ ଆସିଛେ ଉତେଇ ନଦୀ, ଆଉ ଗୁଟେ ଆସିଛେ ତେଲ୍ ନଦୀ। ଦୁଇଟା ନଦୀର ମିଳନ ସ୍ଥଳୀରେ ସେଟା ମନ୍ଦିରଟା ଅଛେ। ତ ସେଥିର୍ଲାଗି ଇନର୍ ବହୁତଟେ ପର୍ଯ୍ୟଟକ, ଭକ୍ତ, ଦର୍ଶକ ମାନେ ସବୁ ଆଏସନ୍ ଆର୍ ବୁଲାବୁଲି କରି କରି ଯାଏସନ୍। ଦେଖୁନ୍ ଏଟା। ଆରୁ ଇନେ ବହୁତଟେ ଭୋଜି ଭାତି ମାନେ ଗଲେ ଚାଲିଛେ ଆଜି। ଆରୁ ଆସୁନ୍, ମୁଇଁ ଦୁଇଟା ନଦୀ ଯେନ୍ ମିଶିଛେ ସେ ଜାଗାକେ ଟିକେ ନେଇକରି ଦେଖାମି। ଇଟା ହଉଛେ ଉତେଇ ନଦୀ ଆଉ ତେଲ୍ ନଦୀର ମିଶଲା ଜାଗା। ଦୁଇଟା ନଦୀ ଇ ଜାଗାରେ ମିଶିଛେ। ତ ଆମର୍ ନଦୀ, ତେଲ୍ ନଦୀ ସାଇଡ଼୍ରେ ଗୁଟେ ବହୁତ ବଡ଼୍ ଗଛଟେ ଅଛେ ନଦୀର୍ ମଝିରେ। ବହୁତ ପ୍ରକାର ନଈ ବଢ଼ି ଆସିକରି ଗଲାନ, ଇ ଗଛର୍ କିଛି ବି କ୍ଷତି ନି ହେବାର୍। ତ ଇଟା ଗୁଟେ ଇନର୍ ବିଶେଷ ଆକର୍ଷଣ। ଯେବେ ବି ଆସ୍ବେ ବଏଲେ ଇ ଗଛ୍ ଦେଖବାକେ ନି ଭୁଲବେ। ଆଉ ଆପଣମାନକର୍ ବହୁତ ମୂଲ୍ୟବାନ ସମୟରୁ ଟିକେ ବାହାର କରି କରି ଐତିହାସିକ ପୀଠ ବେଲଖଣ୍ଡି ଶିବ ମନ୍ଦିର୍କେ ଟିକେ ବୁଲି ଆସ୍ବେ, ଦେଖବେ, ବହୁତ ଭଲ୍ ଲାଗ୍ବା। ଆଶା କରୁଛେଁ ଯେ ଆପଣମାନକେ ଭିଡ଼ିଓଟା ଭଲ୍ ଲାଗିଥିବା। ଦର୍ଶକ ବନ୍ଧୁ, ଇଟା ଥିଲା ଐତିହାସିକ ପୀଠ ବେଲଖଣ୍ଡିର ଭିଡ଼ିଓ। ସମୟ ମିଲଲେ ଆପଣମାନେ ନିଶ୍ଚୟ ବୁଲି ଆସ୍ବେ। ଆଉ ଏ ଚ୍ୟାନେଲ୍ ହଉଛେ ଆପଣମାନକର୍ ଚ୍ୟାନେଲ୍। ଯେନ୍ଟା ଭୁଲ୍ ଭଲ୍ ଥିଲେ ଆପଣମାନେ କମେଣ୍ଟ କରି କରି କହେବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍, ସବସ୍କ୍ରାଇବ୍ କରିଦଉନ୍, ଲାଇକ୍ଟେ କରିଦଉନ୍ ଆଉ କମେଣ୍ଟ କରୁନ୍। ରହେନି, ନମସ୍କାର।